ଆମର୍ କ୍ୱାର୍ଟରରେ ଯୁଡ଼େ ବିଲେଇ ଅଛନ୍, ଯେତେବେଲେ ବି ତୁଇ ଘରୁ ଖାଇବାରଟା ଆନବୁ, କେତେବେଲେ ଲୁକେଇ କରି ଖାଇନେବେ ଯେ ତୁଇ ବି ସୋର୍ ନା ପାବୁ। ଏଜକା ହଷ୍ଟେଲକେ ଯିବାର ଲାଗି ବାହାରୁଥିସି ଆର୍ ମୋର୍ ମା କହେସି, "ଏଇ, ଭଲସେ ତୋର୍ ସାମାନ ପତର ସୋର୍ କରି କରି ଭର୍ତ୍ତି ଥା, ନାହେଲେ ପଛେ ଫୋନ୍ ନା କରୁଥିବୁ, ଇଟା ଛାଡ଼ି ଯାଇଛେ, ସେଟା ଛାଡ଼ି ଯାଇଛେ, ଜଲଦି ଆନି ଦିଅ ବୋଲି। ଆଉ ଇ କେକ୍ ବି ତୋର୍ ସାଙ୍ଗମାନକର୍ ଲାଗି ନେମି ବୋଲୁଥିଲୁ କେଁ ଯେ, କେତେ ନବୁ ଯେ ନେ। ଖାଲି ତୋର୍ ଭାଞ୍ଜି ଲାଗି ଟିକେ ରଖିନି ତା, ଭେଲ ସ୍କୁଲନୁ ଆସଲେ ଖାଇମି ବୋଲବା।" ତାରପରେ ମୁଇଁ ହଷ୍ଟେଲକେ ଆସିକରି ଦେଖସି, ଆମର୍ କ୍ୱାର୍ଟରର ସବୁ ପିଲାମାନେ କ୍ଲାସ୍ ଯାଇଥିସନ୍, କେହି ବି ଗୁଟେ ବି କ୍ୱାର୍ଟରନୁ ନା ଥାନ୍। ଇମାନକର୍ ଲାଗି କେନ୍ସି ଜିନିଷ୍ ଖାଇବାର୍ ଲାଗି ଆନିଥିବୁ ବେଲେ, କି ପୁତ୍କି କରି ପକେଇ ପଚକର ନେବେ, ହେଲେ କେନ୍ସି ଜିନିଷ୍‌କେ ଭାଗ ବଟା କରି ନା ଖାନ୍। ହେଥିର୍ ଲାଗି ମୁଇଁ କଟାନୁ ଉଲେଇ ନେଇ କରି କ୍ଲାସ୍ ପଲେଇ ଆସି, ଗଲେ ସବକୁ ଭାଗ ବଟା କରି ଦେମି ନ ବୋଲି। ତାରପରେ କ୍ଲାସ୍ ସରସି କି ଇମାନେ ଆସିକରି ମତେ କହେସନ୍, "ଚାଲ ରେ, ଏଜକା ବହୁତ ବଢିଆ ପାଗଟେ କରିଛେ, ଛକ ଆଡୁ ବୁଲି ଆସମା, ବହୁତ ମଜା ଲାଗବା।" ହେତକି ଦୂର ତକ୍ ମୁଇଁ ଚାଲି ଚାଲି ଯାଇ ନା ପାରେ ବୁଆ, ଅଲଗା କେନ୍ ଥର ଯିମି, ତୁମେ ଏଥର ଯାଇଥ ନ ବୋଲି ଇମାନକୁ କହେସି ବେଲେ, ମାନେ ଫେର୍ କହେସନ୍, "ପଇସା ଦିଆ ପଡବା ଯେ ନାଇଁ ଯାଏଁ ବୋଲଛ, କି ଗୋଡ଼ ଚାସି ଯେ ନାଇଁ ଯାଏଁ ବୋଲଛ?" ହେଁ, ହେଁ। ଇ ମାଖନ୍ ତୁନ୍ ମାନେ ଏନ୍ତା କଥା ମାନେ କହେସନ୍ ଯେ ବାଧ୍ୟ ହେଇକରି ଛକ୍‌କେ ଆସବାର୍ କେ ପଡସି। ଇନକେ ଆସିକରି ଗୁପଚୁପ୍ କ୍ଲାସ୍ କରୁଥିଲା ବେଲେ ବୁଆରେ ସଡନ୍ ପାଏନ୍ ବର୍ଷି ବସସି। ତରବର ହେଇକରି ତାରପରେ ଇ ଦୁକାନ କେ ଲୁକବାର୍ ଲାଗି ପଲେଇ ଆସୁଁ। ଇନକେ ଆସି ସାରଲା ପରେ ତ ପାଏନ୍ ଥି ନା ଭିଜୁଁ, ହେଲେ ଯେନ୍ ଦୌଡ଼ି ଦୌଡ଼ି ଆସୁଥିସୁଁ ହେତକି ବେଲେ ପୁରା ଭିଜି ଯାଇଥିସୁଁ ନ। ଇଆଡୁ ହଷ୍ଟେଲକେ ଯାଉନ୍ ଯାଉନ୍ ମତେ ଲେଟ୍ ହେଇଯାଇଥିସି ବେଲେ ଇ ଦୁଇ ଗୁଁଖିଆ ମାନେ କ୍ଲାସ୍‌ନୁ ଆଘୁ ଆସିକରି ସବୁ କେକ୍‌କେ ଏକଲା ଏକଲା ଖାଇ ନେଇଛନ୍, କ୍ୱାର୍ଟର ସାରା କାହାକୁ ନାଇଁ ଦେଇ। ଆରୁ କହେବୁ ବେଲେ ଫେର୍ ଦାଁତକେ ଦେଖେଇ ନଉଛନ୍। ଏନ୍ତା ବିଲେଇ ମାନେ ତୁମର କ୍ୱାର୍ଟରନୁ ବି ରହେସନ୍ ବେଲେ କମେଣ୍ଟରେ ଟିକେ ବତାବ ତ। ଏତକି ଥି ରହେଲି, ଜୟ ମା ସମଲେଇ।